ଜୁହାର, ଜୟ ମା ସମଲେଇ, ଜୟ କୋଶଲ। ତ ଆଜ୍ ନୂଆ କରି ଭିଡିଓ ଗୋଟେ ଷ୍ଟାର୍ଟ କରିଛୁଁ। ତ ଚାଲ ଆମର ଭିଡିଓକେ ଆଗକେ ବଢ଼ାମା। ବାବା, ବାବା, ଯେ କି କାଳୀ ବାବା। ତ ତାକର ବିଷୟରେ ଆଜ୍ କଥା ହେମା, କାଏଁ ଯେ କି ସେମାନେ କହୁଛନ୍ କି ମୁଇଁ ବହୁତ ବଡ଼ ବଡ଼ ଚମତ୍କାର କରୁଛେଁ ବଲିକିନା ଯେନ୍ କହୁଥିଲେ, ସେ ଚମତ୍କାର ଦେଖବା ଲାଗି ଆମେ ଯାଇଥିନୁ। ଯଦି ମୋର ଅଡିଏନ୍ସ ନାଇଁ ଦେଖବାର ତ ବ୍ଲଗଟା ଦେଖିନେବ। ତ ଯାଇଥିନୁ ତାକର ପାଖେ, ତ ବାବାକେ ନାଇଁ କହିକିନା ଆମେ ବେଲେ ଭିଡିଓ ସୁଟଟା କରିଦେଲୁ। ବାବା ଯେହେତୁ ବିଜି ଥିଲେ, ତାକର ଯେନ୍ ଲୋକମାନେ ବେଶୀ ଦୂର ଦୂରରୁ ଆସୁଥିଲେ, ତ ବିଜି ଥିଲେ ବାବାକେ ଆମେ କିଛି କଥା କହି ନାଇଁ ପାରଲୁ। ଲୋକର ସାମନେ ଯାଇକିନା ସେମାନକେ କିଛି କଥା ନାଇଁ କହିଲୁ। ଫିର ଆମେ ଭିଡିଓଟା ସୁଟ କଲୁ। ଭିଡିଓ ସୁଟ କରି ସାରଲା ପରେ ଯେତେବେଲେ ହେପାକେ ଆମେ ଠିଆ ଉଠିଥିନୁ, ବାବା ତାକର ସେ ମନ୍ଦିର ଭିତରକେ ଯାଉଥିଲେ ଆର୍ ବାହାରକେ ଆସୁଥିଲେ। ତ ତାପରେ କାଣା ହେଇଛେ କି ଆମେ ଯେନ୍ଟା ଭିଡିଓ ସୁଟ କରିଥିନୁ, ଆଉ ଗୋଟେ ଅଛନ୍ ତାକର ଓଡ଼ିଆ ରିପୋର୍ଟର ଗୋଟେ, ତ ସେମାନେ ଏକା ଯାହା ସୁଟ କରୁଛନ୍, ଆଉ ବାକି ଲୋକ ଯେନ୍ଟା ସୁଟ କଲେ ସେ ଲୋକକେ ମନା କରୁଛନ୍। ଆଉ ଯେନ୍ ରିପୋର୍ଟର ଥିଲେ, ତ ସେ ରିପୋର୍ଟର ଆମେ ଯେନ୍ ଭିଡିଓଟା ବନେଇଥିନୁ ସେ କ୍ଲିପକେ କାଟିଦେଲେ। ତ କାରଣ କାଣା ଅଛେ ଇନ? ତ ମୁଇଁ ସେଥିର୍ ଲାଗି ବାବାକେ କହେବାକେ ଚାହୁଁଛେଁ ଯେ ବାବା କହୁଥିଲେ କି ପଦେ ପଦେ କଥା ନାଇଁ କି ଚ୍ୟାଲେଞ୍ଜ କରବ କେଁ, ଚ୍ୟାଲେଞ୍ଜ କରବ କେଁ, ଚ୍ୟାଲେଞ୍ଜ କରବ କେଁ। ତ ମୁଇଁ ସେ ଜାଗାନେ କହି ନି ପାରଲି, ସେ ଜାଗାନେ ମୁଇଁ ବି କନଫ୍ୟୁଜ ଥିଲି। ଗୋଟେ ନୂଆ ଗାଁକେ କିବା ଦୁରିଆ ଗାଁକେ ମୁଇଁ ଯାଇଛେଁ, ଯେହେତୁ ଲୋକର ସଙ୍ଗେ ମୁଇଁ ପାଟି ତୁଣ୍ଡ କରବା ଲାଗି ନାଇଁ, ଲୋକର ସଙ୍ଗେ ଭଲସେ କଥା ହେବା ଲାଗି ଯାଇଥିଲି। ତ ବାବାଟା କାଣା କଲେ ନା, ତମେ ଚ୍ୟାଲେଞ୍ଜ କରବ କେଁ, ଚ୍ୟାଲେଞ୍ଜ କରବ କେଁ, ଚ୍ୟାଲେଞ୍ଜ କରବ କେଁ। ତ ମୁଇଁ ଏବେ କହୁଛେଁ ମୋର୍ ଭିଡିଓ ନେ, ତ ବାବା ମୁଇଁ ଗୋଟେ ଚ୍ୟାଲେଞ୍ଜ କରୁଛେଁ, ତମେ ମକେ 10 ଦିନ ନେ ଗୋଟେ ବଡ଼ ମାଲିକ କର। ତ ଆଉ ବାବା, ମୁଇଁ କହେବାକେ ଚାହୁଁଛେଁ କି ତମେ ଚ୍ୟାଲେଞ୍ଜ ଆକ୍ସେପ୍ଟ କଲେ ବି ତମେ ପୂରଣ ନାଇଁ କରିପାର। କାଏଁ ଯେ କି ନିଜର କପାଲେ ଯେନ୍ଟା ଅଛେ ନା, ସେଟା ହିଁ ଭୋଗସି ଜଣେ ଲୋକ। ତ ଆଉ ଯେନ୍ ଆମର ନ୍ୟୁଜ ରିପୋର୍ଟର ଅଛେ ଓଡ଼ିଆ ଜୁନ୍, ତ ସେ ଭାଇନା ଖାଲି ସେମାନେ ହିଁ ସୁଟ କରବା ଲାଗି ଏକା ଅଛନ୍, ଆଉ କେନ୍ସି ଚ୍ୟାନେଲ ନାଇଁ ଯିବାର ତା, କେନ୍ସି ଚ୍ୟାନେଲ ଲୋକ ନାଇଁ ଆସବାର ତା। ଆଉ ଦେଖି ପାରବ ଓଡ଼ିଆ ଜୁନ୍ ନେ ତମେ ଯଦି ଯାଉଛ, ସେମାନେ ବନେ ସେ ବାନ୍ଦୋପାଲି ବି ଯାଇଥିଲେ, ଆଉ କେନ୍ କେନ୍ ଜାଗାର ଭିଡିଓ ମାନେ ଅଧିକାଂଶ ତ ସେ ଜାଗା ନେ ବାବା ଏମିତି ଚମତ୍କାର କରୁଛନ୍, ବାବା ସେମିତି ଚମତ୍କାର କରୁଛନ୍। ତ ତମନକେ ମୁଇଁ କହିକିନା ନାଇଁ ବୁଝାଏଁ, ତାକର ଭିଡିଓ ପହେଲା ଦେଖନ୍, ତାପରେ କାଣା ହଉଛେ ସେଥି ବିଷୟରେ କହେମି ମୁଇଁ। ଚାଲ। କୁଆଁରୀ ଆଡ଼େ ଇଟା ସବୁ ଉଠା ଉଠିଛି। ଯେନ୍ ଆତ୍ମା ମାନେ ଠିଆ ଉଠିଛନ୍, ଏମାନକୁ ଜାଗା ନି ଦେଲେ ଠିଆ ଉଠବେ କାଏଁ ମାନେ? ତ ବାବା କହୁଛନ୍ କି ଇଟା ମୁଇଁ ଜାଗେନ୍ କଲାଟା, ଆଉ ଦେଖ ହାଡ଼ ବି ଠିଆ ଉଠୁଛେ। ତ ମୁଇଁ ତ ଦେଖଲି ହାଡ଼କେ ତ ଏନ୍ତି ଏନ୍ତି କରି ସାଇଜ କରି ମଡ଼ଉଛନ୍। ବେଲେ ପରିଥିବା ଯେନ୍ ହାଡ଼କେ ମନ୍ତ୍ର ମାରଲେ ଯେନ୍ତି ଚାଣାଙ୍ଗ କରି ଉଠି କରି ଠିଆ ଉଠବା, ମୁଇଁ ତେନେ ଯେକରି ବିଶ୍ୱାସ କରତି। ତ ସେ କଥା ଦେଖମି ବୋଲି କରି ଯାଇଥିଲି ମୋର୍ ଭାଇ, ତ ମୋର୍ ଭିଡିଓକେ ଏକା ଡିଲିଟ କରି ମଗାଲା। ମୋର୍ ତ ପୁରା ମୋର୍ ଛାତି ପୁରା ଫାଟି ଗଲା ଲେଖେ ଲାଗଲା। ମୁଇଁ ହେଥିର୍ ଲାଗି ପୁରା ବେଶୀ ଗୁସ୍ସା ଲାଗଲା। ମୁଇଁ ବାବା ଏ ବୋଲି କରି ନେଲେ ଦୁଇ ଚଟକନ ଦେଇ ଦେଇଥିତି ମା କସମ। ଆଉ ଯେନ୍ ବାବା କହୁଛନ୍ କି ହାଡ଼ଟା ମୁଇଁ ଜାଗେନ୍ କରିଛନ୍, ତ ଜାଗେନ୍ ଯେନ୍ଟା, ଜାଗେନ୍ କହେବାକେ ଗଲେ କେନ୍ସି ଲୋକ୍ ଆଉ ନାଇଁ ଜାଣେ ଯେ ଜାଗେନ୍ କାଣା। ଗୁଟେ ଲୋକ୍ ଯଦି ମରିଗଲା, ତାର୍ ହାଡ଼କେ ଆନିକରି ଜାଗେନ୍ କଲେ ସେଟା କହେସନ୍ ଜାଗେନ୍। ଆଉ ଜଣେ ଲୋକ୍ କି ମରି ଯାଇଥିବା, ତାର୍ ହାଡ଼କେ ବେଲେ ସେ ନିଜେ ସର୍ ମାରିକିନା କି ଯେନ୍ତି କରି ବି ମନ୍ତ୍ର ତନ୍ତ୍ର ତନ୍ତ୍ର କରି କରି ମାରି ଦେଇ କରି ସେ ତାକେ ଉଠେଇ କରି ଆନିକରି ତାର୍ ହାଡ଼ ଆନିକରି ଯଦି ଜଗାଲେ ସେଟା ହେଲା ଜାଗେନ୍। ତ ମୁଇଁ କହୁଛେଁ, ବାବା ଇ ହାଡ଼ କେନୁ ପାଏଲା? ଇ ହାଡ଼ କେନୁ ପାଏଲା? ଆଉ ଯେନ୍ ଭିଡିଓ ନ ତମକେ ଦେଖେଇଦେମି କି ମାନେ ମୁଢ଼ି ଗୋଟେ ବି ଅଛେ, ସେ ମୁଢ଼ଟା ବାବା କେନ ପାଏଲା? କଥାଟା ଅବିଶ୍ୱାସ ହେଲେ ବି ସତ୍। ମୁଇଁ ଭାବୁଛେଁ, ଯଦି ସେ ମନ୍ତ୍ର ଯନ୍ତ୍ର ତନ୍ତ୍ର ନେ ଏତ୍କି ଶକ୍ତି ଅଛେ, ହାଡ଼ ଗୋଡ଼ର କେଁ କାମ? ତ ହାଡ଼ ଗୋଡ଼ ଯଦି ଆନିକିନା ଯଦି ପୂଜା କରୁଛନ୍ ବେଲେ କାଲିକେ କରୁଛନ୍ ନା ସେ କି ସେ ହାଡ଼ ମୁଢ଼ିକେ କରୁଛନ୍? କି ବାବା ଶକ୍ତି ପାଇବି ବୋଲିକରି କାହାର ମୁଡ଼କେ କାଟି ନାଇଁ ଦିତୋ? କିଛି କଥା କହି ନାଇଁ ହୁଏ, ଅସମ୍ଭବ ଜିନିଷ୍ ବେଲେ କିଛି ନାଇଁ ନା, ଯେନ୍ କାଲି ସାଧନା କରସି ନି କେଁ ସେ ମାନେ ବଲି ବି ପକାବାତି ହେରଫେର ନାଇଁ ହୁଏ, ସେ ତାକେ ଶକ୍ତି ପାଇବାର୍ ଥିସି। ସେ ଭଲିଆ ବାବା କହୁଛନ୍ କି ମୁଇଁ ସାଧନା କରିଛେଁ, କିବା ଏଟା କରିଛେଁ, ଏଟା ଚମତ୍କାର ଦେଖଉଛେଁ। ତ ମୁଇଁ କହେବାକେ ଚାହୁଁଛେଁ କି ଆମେ ଗୋଟେ ଭିଡିଓ ନେଇକିନା କିବା ଭିଡିଓ ବନାବା ଲାଗି ତାକର୍ ପାଖେ ଗନୁ, ତ ଯଦି ବାବା କହେସନ୍ ଯେ ଭୂତ ଭବିଷ୍ୟ ବର୍ତ୍ତମାନ ମୁଇଁ ଜାଣସି, ତ ଆମର୍ ଚେହେରା ନେ ନାଇଁ ଦେଖିର୍ କେଁ ଭୂତ ଭବିଷ୍ୟ? ଆମେ କଲାହାଣ୍ଡି ନୁ ଏତ୍କି ଦୁରିଆ ନୁ ଯାଇଛୁଁ, ତାକର୍ ପାଖେ କିଛି କଥା ଶୁନମୁ, ସେମନକେ କିଛି ଦେଖାମୁ। ବାବା ତ ଅନ୍ତର୍ଯ୍ୟାମୀ ହେଇଥିଲେ ପୁରା ଦେଖିଦେଲା ମିନ୍ସ ଜାଣି ଦେଇଥିତେ, ଇଟା ଗୋଟେ ସେ ବଡ଼ା ଧୁରରୁ ଟିକେ ଆସିଛେ, ବାବୁ, କାଣା ସମସ୍ୟା ହେଇଛେ, ହେଁ? ହସି କରି ପଦେ କଥା ହେଇଥିତେ ବାବା। ଆଉ ଆଜି ଇଟା ଭିଡିଓଟା ମୁଇଁ ଲକେ ନେଇ ବନା ହୋ, ଲୋକ୍ ବେଶୀ ଗହଲି ହେଇଛନ୍, କିବା ପଛେ ଭିଡିଓ ବନାବ। ଆଉ ଯେନ୍ ତାକର୍ ରିପୋର୍ଟ ଥିଲା, ବାବା ସାଙ୍ଗେ ତମେ ଯଦି ଚ୍ୟାଲେଞ୍ଜ କରବ ବେଲେ ଏକଲା ଆସବ ବେଲେ ଆରକର୍ ଦିନେ ଆସବ। ତ ଦୁରିଆକେ ଯିବ, ଏକ ଦିନ ଲାଗୁଛେ ଯିବାକେ, ସେ ଜାଗାନେ ରହେବ, ହେଁ, ରାତିନେ ବଲି ପକେଇଦେଲେ, କିଏ ଗ୍ୟାରେଣ୍ଟି ନେବା ରେ ବାପା? ଦେଖ, ଯେନ୍ ଥର ଲାଗି ଆଜ୍ 2024 ଭାଇମାନେ ଆସିଥିଲେ, କପଡ଼ା ପୁଡ଼ାବାର କେ ବି ଅନେକ ଜିନିଷ ମାନେ ବି ଦେଖା ହଉଛେ, ନଡ଼ିଆ ବି। ତ ଆଉ ବାବା ଯେନ୍ ଚ୍ୟାଲେଞ୍ଜ ମାନେ ଆକ୍ସେପ୍ଟ କରସନ୍, ତ ମୁଇଁ ସେଥିନେ ଟିକେ ମୋକେ ଡାଉଟ୍ ଅଛେ। କାଁଟା କି କପଡ଼ାନେ ଜୁଇ ଜଲାବାଟା। ତମେ ଯେତେବେଲେ ବି ଦେଖବ, ବାବା ଯେତେବେଲେ ସେ କପଡ଼ାକେ ଜୁଇ ଜଲଉଛନ୍, ତ ଏନ୍ତି କରି କରି ଇ କାନିକେ ଏନ୍ତି କରି ଜୁଇ ଜଲାବେ, ଏନେ ଗୋଟେ ଜୁଇ ଜଲବା। ଜୁଇ ଜଲାବାର ଅଛେ ନା, ତ ସେ ଯେତେବେଲେ କପଡ଼ାର ତାର ଧାଡ଼ି ଥିସି ନା, ସେ ତଲ୍ ବାଟୁନ୍ ଜୁଇ ଜଲାଲେ ତାପରେ ମୁଇଁ ମାନତି ଯେ ସେଟା ଜୁଇ ଜଲୁଛେ କି ନାଇଁ ଜଲୁଛେ। ମାଚିସ୍ ଏନ୍ତି ମାରବେ ଆର୍ ଏନ୍ତି କରି ଟସଉଥିବେ ଯେ କାଁଟା ଜଲବା, ହେଁ? ଜୁଏର୍ କାମ ହେଲା ଜଲାବାଟା, ସେ ଯେନ୍ତି କରି ବି ଜଲାବା। ଇଟା ଭିଡିଓ ନା ଭାଇରାଲ ହେବା ଲାଗି ଏକା ବିଚାର ହେ, ଆଉ କିଛି କଥା ନାଇଁ ସେ। ଆଉ ମୁଇଁ କହେବାକେ ଚାହୁଁଛେ କି କେନ୍ସି ଲୋକ୍ ତମେ ଯଦି ନାଇଁ ବାବା ପାଖେ ଯାଉଁ, କିଛି କଥା ଶୁନମୁ ଆଉ ଭିଡିଓ ଟିକେ ବନାମୁ ବୋଲିକରି ଭାବୁଛ, ଯେତେ ବି ୟୁଟ୍ୟୁବର ମାନେ ଅଛ, ତ ବେକାର ସୁଖେ ନାଇଁ ଯାଅ। ବାବା ତମର ମନକେ ଖରାପ କରିଦେବେ, ଆଉ ତମକେ ନିର୍ଲଜ କରି କରି ପଠେଇଦେବେ। ତମକେ ବଲବେ ଯେ ଚ୍ୟାଲେଞ୍ଜ କରବ, ଚ୍ୟାଲେଞ୍ଜ, ଚ୍ୟାଲେଞ୍ଜ। ଆରେ ଭାଇ, ଯାକେ ଭଗବାନ ପ୍ରତି ବିଶ୍ୱାସ ନାଇଁ ନା, ସେ ହିଁ ଚ୍ୟାଲେଞ୍ଜ କରବା। ତ ହେତୁବାଦୀ ମାନେ ଯେନ୍ ମାନେ ରହେସନ୍, ସେମାନେ ଯଦି ଚ୍ୟାଲେଞ୍ଜ କରବେ ବାବା, ତ ମୁଇଁ ତ ଦେଖୁଛେଁ ଯେ ବାବା ଚଉଲ୍ ନ ପାଞ୍ଜି ଦେଖସନ୍, ଚଉଲ୍ ପାଞ୍ଜି ଦେଖିକରି କହେସନ୍। ଚେହେରା ଦେଖିକରି କହେତା ବେଲେ ବାବା ଆମେ ଗଲା ପରେ ଆମର୍ ଚେହେରା ଦେଖିକରି କହି ଦେଇଥିତେ, ବାବୁ ତମେ ଗୋଟେ ଦୁସ୍ରା ଗାନୁ ଆସିଛ, ଆସିଲା ପରେ ତମର ଏନ୍ତି ହେଇଛେ, ସେନ୍ତି ହେଇଛେ, ପଦେ କଥା ବି କହି ଦେଇଥିଲେ ଆମେ ପୁରା ସର୍ଦା ହେଇଯାଇଥିଲୁ, ଖୁସ୍ ହେଇଯାଇଥିଲୁ। ଏତେ ଦୁରିଆ ଦୁରିଆ ଲୋକ୍ ଯାଉଛନ୍ ବାବା ପାଖେ, ଖାଲି ଲାଇନ୍ ଲାଇନ୍ କରି ଭାଇ ନାଇଁ କହ ନା ହେ ଜାଗାନେ, ଖାଲି ବେଲେ ପାଉଚ୍ ପାଣି ଘିନି ଘିନି କରି ଲୋକ୍ ପିଇ ପିଇ କରି ଯେନ୍ତି କରି ଥିଲେ ଯେ ସରିଗଲା କଥା। ମୁଇଁ ଲୋକକେ କହେବାକେ ଚାହୁଁଛେ କି ତମେ ମନ୍ତ୍ର ଯନ୍ତ୍ର ତନ୍ତ୍ରକେ ବିଶ୍ୱାସ କରୁଛ, ଠିକ୍ ହେ, ହେଲେ ପହେଲା ତମର ମେଡିକାଲ ଚେକଅପ୍ କରାହ, ତାପରେ ଯାଇକରି ବାବା ମାନର ଚକ୍କରନେ ପଡ଼ବ। ଆଉ ନି ହେଲେ ହେଲ କାକା ଜୀବନ ପଲେଇ ଯିବା। ତ ଭାଇ, ଇତିନେ ଯେନ୍ ମେନ୍ ବେଲେ ଖଳନାୟକ ଯେନ୍ ନେ ଅଛି କେଁ, ସେଟା ହେଲା ରିପୋର୍ଟର। ବିଶ୍ୱାସ କର, କାଏଁ ଯେ କି ବାବାକେ ହିଁ କହିଛେ ସେ ରିପୋର୍ଟର ଯେ ଏନ୍ତି କରି ଭିଡିଓ ବନାହୁଁ କି ଏନ୍ତି କରି ଛାଣୁ ଯେ ଜଲଦି ତୁମେ ଭାଇରାଲ ହେବ। ଭାଇରାଲ ହେବାର କଥା ଏକା। ଆଉ ଯେନ୍ ଆମର ଭାଇ ଜଣେ ଯାଇଥିଲା ନା, ସେ କହୁଛେ 2025 ନ ସେ ମୁଇଁ ଇଣ୍ଟରଭ୍ୟୁ କରମି ନା ଚାକରି କରମି, ଯେନ୍ଟା କଥା କହୁଛେ। ଆଜି ମୋର ତିନିଟା କାର୍ଯ୍ୟଯୋଜନା ଥିଲା, ଆଉ ତିନିଟା କଥା ଆମର ଯେନ୍ ପ୍ରଶ୍ନ ଥିଲା, ତିନିଟା ପ୍ରଶ୍ନ ସଠିକ୍ ଉତ୍ତର ମିଳିଛି ଜାଗାରେ। ମତେ ଦେଇଛନ୍ 2025। 2025ରେ ମୋର କାର୍ଯ୍ୟଟା ହେଇଯିବ। ତ ଯେତେବେଳେ ମୋର କାର୍ଯ୍ୟଟା ହେଲା 2025ରେ, ମୁଇଁ ପୁଣି ଥରେ ଜାଗାରେ ଆସି, ପୁଣି ଥରେ ଲାଇଭ୍ ଆସି କରିବି। ଦୁର୍ଗା ମାକେ ପୂଜା ଦଉଛ। ଆସ। ହଁ। କି ନାଇଁ? ହଁ। ଦୁର୍ଗା ମାକେ ଆସ। କି ନାଇଁ? ପୁରା ରାଇଟ୍ କଲେ, ଦୁର୍ଗା ମାତା ଆସ। ମୁଇଁ ସକାଲେ ଠାକୁର ପୂଜା କରି ଆସିଥିଲି। କାଣା ପଚାରିଥିଲେ ଭାଇ, ଟିକେ କହିଦଉନ୍। ଏବେ ଯେନ୍ ବିଡ଼ି ଥିଲେ ମତେ। ହଁ, ଇହାଦେ। ଏବେ ବାବା କହିଥିଲି କି ବାବା, ମୁଇଁ ସକାଲେ କେନ୍ ମାକେ ପୂଜା ମୁଇଁ କେନ୍ ମାକେ ପୂଜା କରସି, ସେ ମାକେ ଟିକେ କହିଦିଅ। ତ ବାବାକେ ତମେ ନି କହି କେନ୍ ମାକେ ପୂଜା କରସ ଯେ? ହଏ, ମୁଇଁ ନି କହି ବାବାକେ କେନ୍ ମାକେ ମୁଇଁ ପୂଜା କରସି, ଖାଲି କହିଲି ଯେ ମୁଇଁ କେନ୍ ମାକେ ପୂଜା କରି ଆସିଛି କହ ବୋଲି କହିଲି। ହେଲେ ବାବା କହୁଛନ୍ ମାତା ଦୁର୍ଗାଙ୍କୁ ପୂଜା କରି ଆସିଛ, ଲେକିନ୍ ବହୁତ ଲାଇକ୍ କର ଏଇଟା। ହଁ, ଏଟା ମୋର ଜବ୍ ର ଗୋଟେ 100% ଅଛି। ସେ ଜିନିଷ ତ ଏବେ କେବେ ପୂରଣ ଟିକେ ହଉଛି, ସେ ଜିନିଷ। ହଁ, ମୁଇଁ ତମକୁ ଡେଟ୍ ବାହାର କରି ଦଉଛେ। ହଁ, ହଁ। ହଁ। ଯେକୌଣସି ଚ୍ୟାଲେଞ୍ଜ ଚାକିରି ପାଇବ, 100% ଲେଖି ଦଉଛେ ଚାକିରି ପାଇବ। ହେନ୍ତା କେଁ? ଠିକ୍ ଅଛି ଆଜ୍ଞା। ସେ ଘରେ ବସିକରି ଯଦି ଚାକିରି କଲା ନା, ମୁଇଁ ତ ବିଶ୍ୱାସ କର ମାନି ନେମି। ହେଲା, ସେ ଘରେ ବସିକରି ଯଦି ସେ ଚାକିରି ପାଇଯିବା ନା, ତ ମୁଇଁ ବିଶ୍ୱାସ କରିନେମି କି ବାବା ଚମତ୍କାର କରିଦେଲେ। ବେଲେ ଚମତ୍କାରକେ ତ ସବୁ ନମସ୍କାର କରସନ୍, ତ ନମସ୍କାର ଯଦି କରୁଛ ବେଲେ ତ ନିହାତି କିଛି ଚମତ୍କାର ଥିବା, ତ ବାବା ଚମତ୍କାର କରିଦେବେ, ତମେ ଘରେ ବସିକରି ଏକା ଚାକିରି ବେଲେ କରିପାରବ। ଆଉ ଯଦି ସେ ନିଜେ ତୁମେ ନି ଲେଖବ, ନିଜେ ନି ପଢ଼ବ, ହେ ବାବା ନ ଦମ୍ ନି ଗେ ରେ ବୁଆ, ତମେ ସେ ନି ପଢ଼ି କରି ତମେ ଚାକିରି କରବ କେଁ? ମୁଇଁ କହେବାକେ ଚାହୁଁଛେଁ କି ଭଗବାନ ଅଛନ୍, ହେଲେ ଏନ୍ତି ଯେନ୍ ଢୋଙ୍ଗ କରୁ ମାନେ ନିକେ ଭଗବାନକେ ବି ଅପମାନ କରିଦେସନ୍। ଏବେ ଦେଖ, କହୁଛନ୍ କି ମୁଇଁ କାଲି ସାଧନା ବାଲା ଏ, ମୁଇଁ କାଲିକେ ପୂଜା କରସି। ତ କାଲି ରକ୍ତ ବଲି ମାଙ୍ଗସି, ବଲି ମାଙ୍ଗଲା ପରେ ଯାଇକରି ବର୍ ପ୍ରାପ୍ତ କରସି। ତ ବେଲେ କାଲିକେ ତମେ ପ୍ରସନ୍ନ କରବା ଲାଗି ବେଲେ ଲୋକକେ ବଲି ନି ପକେଇ ଦେବାର୍। ତ ମୁଇଁ ତ ଖାଲି ଡାଉଟ୍ ଅଛେ, କିଛି ନାଇଁ, ଖାଲି ସେ ହାଡ଼କେ ଦେଖି କରି। ବୁଆ ଗୋ, ଯାହାକେ ବି ଯଦି ସେ ଅଣ୍ଟା ଦୁଖୁଛେ ବେଲେ ବି ସେ ହାଡ଼କେ ଆନିକରି ନି କନାରେ ଭାଇ। ମୁଇଁ ଯେତେବେଲେ ଯାଇଥିନି ନା ହେ ପାଖେ, ହେଲା, ମୋର୍ ଭିଡିଓ ନା ନେଙ୍ଗେ, ତାକର୍ ଯେନ୍ ମୁଇଁ ତମକେ କହି ଦଉଛେଁ, ତାକର୍ ଗାଁଟା କେନ୍ତା ଅଛେ। ଗାଁ ତମେ ଯିବ, ପହିଲି ତାକର୍ ଗାଁ ଯେନ୍ଟା ସୁନାମୁନ୍ଦି, ତ ରାଇଟ୍ ସାଇଡ୍ କାଟିଦେବ, ଏମ୍ଇ ସ୍କୁଲ ଅଛେ, ଏମ୍ଇ ସ୍କୁଲ ପାଖେ ଗୁଟେ ରାସ୍ତା ଅଛେ, ସେ ରାସ୍ତା ତଲକେ ଉତରି ଦେବ ନିକେ, ଗୁଟେ ପଡ଼ିଆ ଅଛେ, ସେ ପଡ଼ିଆ ନ ବେଲେ ଲୋକ୍ ବାଇକ୍ ଫାଇକ୍ ରଖୁଛନ୍, ଆଉ ଗୁଟେ ହୁଡ଼ା ଅଛେ, ସେ ବାଞ୍ଜି ବୁଟା ନା ସେ ଲୋକ୍ ବୁର୍ଲା ଭଲିଆ ଅଛେ, ତଲକେ ଯଦି ସେ ଯିବ ନା, ସେ ଲୋକ୍ ଅଛେ, ତାକର୍ ସେ କୁଡ଼ିଆ ଭଲିଆ ବନେଇ କରି ସେନେ କରୁଛନ୍ ପୂଜା। ବାଃ, ମୁଇଁ ତ ଦେଖିକରି ଲୋକକେ ଦେଖିକରି ସସ୍ମି କଲେ, ଏ ତ ଲୋକ୍ ଏତେ ତଡ଼େ ହେଇଗଲେ ନା, ବେଲେ ୟୁଟ୍ୟୁବ୍ ନ ଯେତେବେଲେ ଅପଲୋଡ୍ କରିଦେଲା, ତ ଅସଂଖ୍ୟ ଲୋକ୍ ରେ ମୋର୍ ଭାଇ। ସେ ଅସଂଖ୍ୟ ଲୋକକେ ଦେଖିକରି ବାବା ପୁରା ଘଘରି ଯାଇକରି ସବକେ ଖାଲି ଚ୍ୟାଲେଞ୍ଜ କରି ବସୁଛନ୍, ଚ୍ୟାଲେଞ୍ଜ। ବାବା କରୁଛନ୍ ଚ୍ୟାଲେଞ୍ଜ। ଆମେ ନାଇଁ କରୁ ଚ୍ୟାଲେଞ୍ଜ। ଯଦି ତମେ ଚ୍ୟାଲେଞ୍ଜ କରବ, ବେଲେ ମକେ ବଡ଼ ମାଲିକ ଗୋଟେ ବନେଇ ଦିଅ। ମୁଇଁ ଦେଖସି ତମର ଚ୍ୟାଲେଞ୍ଜ। ତ ଏନ୍ତି ଅଛେ ବାବାର ଚମତ୍କାର, ଆମେ କଲୁ ନମସ୍କାର। ଆରୁ ସେ ମାନେ ଆମକେ କିଛି କଥା ନି କହିର୍, ଆମର ଯଦି କିଛି ଭଲ୍ ମନ୍ଦ ଯଦି ବୁଝିଥିତେ, ବାବୁ ତମେ ଏତ୍କି ଦୁଃଖ ନେ ଅଛ, ଏତ୍କି କାମ କରୁଛ, ତମେ ଗୋଟେ ଭିଡିଓ ସୁଟିଂ କରବା ଲାଗି ଆସିଛ, ତମେ ମକେ ପରୀକ୍ଷା ନେବାକେ ଚାହୁଁଛ, ଇ କଥା ଯଦି କହିଥିଲେ ନା ଆମେ ବିଶ୍ୱାସ କରିଥିତୁ। ବାବା ତ ଖାଲି ଚ୍ୟାଲେଞ୍ଜ ମାରୁଛନ୍, ହେଁ? ଖାଲି ଭୂତ ପ୍ରେତକେ ଠୁଲେଇ ଦେଇକରି ଆଉ ଯଦି ମୁଇଁ ଏନ୍ତି କାମ କରସି, ସେନ୍ତି କାମ କରସି ବୋଇଲେ, ଭାଇ, ଆମେ ବି କିଛି ମନ୍ତ୍ର ଯନ୍ତ୍ର ତନ୍ତ୍ର ଭିତରେ କିଛି ବି ଖଣେ ଖଣେ ଜାନିଛୁଁ। ତ ମୁଇଁ ଜାନିଛେଁ ବଲିକରି ହେତ୍କି କଥା ନେଇ କହେଁ, ଫିର୍ ବି ସେମାନେ ଯେନ୍ କୁଆଁରୀ ଜଗେଇ କରି, ହେଁ, ମୁଇଁ ମା କାଲିକେ ବୋଇଲେ ଆଶୀର୍ବାଦ ମାଗିଛେଁ, ଅବଶ୍ୟ କାଲି ଯେନ୍ ଜାଗାନ ଅଛେ ନା, ସେ ଜାଗାନ ଆଉ କେନ୍ସି ଭୂତ ପ୍ରେତ ରହିବ ନାହିଁ। ଇ ହାଡ଼ କଙ୍କାଳ ମାନେ କାଲିର୍ ପାଦ ତଲେ ଯେନ୍ ଗଧେଇ ଦେଇକିନି ସେ ମୁଡ଼କେ ଖାଲି ପୂଜା କରୁଛେ ରେ ଭାଇ। ତ ଛାଡ଼, ଆମକେ ଯାହା କହେଲେ କି ଆମେ ଯେନ୍ଟା ଦେଖନୁ, ଯଦି ବିଶ୍ୱାସ ନାଇଁ ଲାଗବାର୍ ତ ନିହାତି ତମେ ଯିବ, ଆଉ ତମେ ସେଥିର୍ ପର୍ଦାଫାଶ ତମେ କରବ, ଆମକେ କିଛି କରବାର୍ ନାଇଁ ନା। ମୁଇଁ ତ ଆଗକେ କହି ଦଉଛେଁ କି ବାବାର ଭବିଷ୍ୟତବାଣୀ ମୁଇଁ କହି ଦଉଛେଁ, ଆଗକେ ବାବା ଏକ୍ସପୋଜ ହେବେ। କାଏଁ ଯେ କି ସେ ହାଡ଼ ଏକା ବାବାକେ କାଲ୍ କରବା, ବୁଝିଲ? ମୋର୍ କଥା ଗୋଟେ ଶୁନି ଦେଇଥିଅ, ବାବାକେ ହାଡ଼ ଏକା କାଲ୍ କରବା। ତ ବାବା, ମୋର୍ ଭିଡିଓ ଯଦି ସହ ଦେଖବ, ତମର୍ ହେ ହାଡ଼ ଆର୍ ମୁଡ଼ିକେ ଜଲଦି ଫିକ, ନାଇଁ ହେଲେ ତମର୍ ବେଲା ଖରାପ ହେଇଯିବା। ମୋର୍ ଏତ୍କି କହେବାର୍ ଥିଲା। ଆଉ ମୁଇଁ ଗଲି, ଯାହା ମୋର୍ ମନ୍ ଦୁଃଖ ଲାଗଲା କି ଯାହା ବି ଲାଗଲା, ହେଲେ ମୋର୍ ଯେତେ ବି କହୁଛନ୍ କି ଗୋଟେ ଗୋଟେ, ତମେ ଗଲ କେଁ କରି ତାର୍ ପାଖ୍କେ? ଆମେ ବି ଦେଖବାକେ ଚାହିଁଲୁ କି କେନ୍ତା କରୁଛ ଚମତ୍କାର, ସେ ଚମତ୍କାରକେ ଆମର ନମସ୍କାର। ବୁଆ ଗୋ, ତମର୍ ଯନ୍ତ୍ର ମନ୍ତ୍ର ତନ୍ତ୍ର। ତ ଫ୍ରେଣ୍ଡ, ଥିଲା ଆମର୍ ଭିଡିଓ ଏତ୍କି। ଆଉ ଆମେ ଯାଇଥିଲୁ ବୋଲିକରି ତମକେ କିଛିଟା କ୍ଲିପ୍ ଦେଖେଇ ପାରମୁ, ଆଉ ଯେହେତୁ ତାକର୍ ଭିଡିଓ ଥିଲା, ଆମର୍ ତାକର୍ ଭିଡିଓ ବୁଝଲ କି ନି କାଟିଦେଲେ, ଡିଲିଟ୍ କରି ମଗାଲେ। ତ ଆମେ ଡିଲିଟ୍ କରିଦେଲୁ ବାଧ୍ୟ ହେଇକରି। ସବକର୍ ସାମନାନେ ଆମକେ କହେଲେ କି ତମେ କାଁ କରବାକେ ବିନା ପରମିସନ୍ ନେ କେନ୍ତା କରି ଭିଡିଓ କରୁଛ? ଆରେ ଭାଇ, ସେମାନେ ତ ମନ୍ଦିର ଭିତରେ ବସିଛନ୍, ସେମାନକେ ଥୋଡ଼ି ନା ଆଜ୍ଞା ଭିଡିଓ କରମୁ, ଆଜ୍ଞା ଭିଡିଓ କରମୁ। ସେମାନେ ଯଦି ସେ ନେଇ ଚାହେଁବାର କି ଭିଡିଓ ନେଇ ବନା ହୋ ବୋଲି କରି, ତ କେଁ କରବାକେ ବେଲେ ୟୁଟ୍ୟୁବ୍ ନ ଅପଲୋଡ୍ କରୁଛନ୍? ଆଉ ଅସଲ ତ ଯେନ୍ ରିପୋର୍ଟର, ସେମାନେ ହିଁ କେନ୍ତା କରି ଖାଲି ସୁଟ୍ କରିଦେବେ ନା। ଜଣେ ଲୋକ୍ ଗୋଟେ ବ୍ଲଗର ଯିବା, ତ ନିହାତି ସେ ତାର୍ ବ୍ଲଗ ସୁଟ୍ କରବା। ଲୋକ୍ ନେଲେ କେନ୍ତା କରି କହେବା ଯେ ସେ ଯାଇଥିଲା କି ନେଇ ଯାଇଥିଲା, ତାର୍ ସଙ୍ଗେ ଘଟଲା କାଣା, ସତ୍ୟତା କାଣା, ହେଁ? ତମେ ଖାଲି ଭିତରେ ଭିତରେ ଆମେ ଖାଲି ଭିଡିଓ ବନାମୁ, ଆଉ କିଛି ନେଇ, ଆଉ ବାକି ଲୋକ୍ ନେଇ ବନଉନା ବେଲେ ତ ଭଲ୍ କଥା ନେଇ ସେ ନା। ଆଉ ମୁଇଁ କହେମି ଏତ୍କି, ତମେ ମନ୍ତ୍ର ଯନ୍ତ୍ର ତନ୍ତ୍ରକେ ବିଶ୍ୱାସ କରୁଛ, ଠିକ୍ ହେ, ହେଲେ ପହେଲା ତମର ଚେକଅପ୍ କରାହ, ତାପରେ ଯାଇକରି କେନ୍ ଭଲ୍ ମନ୍ଦିର୍ ଗୋଟେ ଯାଇକରି, ଏନ୍ତ୍ରୀ ତମେ ଗୁରୁ ଗୁନିଆ ଚକର୍ନେ ନେଇ ପଡ଼ିକରି, କେନ୍ ଭଲ୍ ମନ୍ଦିର୍ ଗୋଟେ ଯାଇକରି ଭଗବାନକେ ତମେ ଯଦି ପ୍ରାର୍ଥନା କରବ, ନିହାତି ତମର ଦୁଃଖ କଷ୍ଟ ଖଣ୍ଡନ ହେବା। ଆଉ ମୁଇଁ ବେଶୀ କଥା ନେଇ କହେଁ। ଆଉ ଦେଖୁଁ, ଆମର୍ ଭିଡିଓ ରିପ୍ଲାଏ ଯଦି ଦଉଛନ୍ ନା, ତ ଆଗକେ ଆଉ ଧମାକା ହେବା। ତ ମୁଇଁ କିଛି କଥା ଆଉ ନେଇ କହେଁ। ଯଦି ସ ଭୁଲ କହିଛେଁ, ତାକର ଭିଡିଓକେ ବି ଦେଖିକରି ତମେ କହେବ କି କେନ୍ତା ଅଛେ, ମୁଇଁ ରୋଷ୍ଟିଂ କରବା କାରଣ କାଣା ଥିଲା ଆଉ କାଣା କହିଲି। କି ଆମର ଯେନ୍ ଭାଇମାନେ ବି ମନା କରିଥିଲେ, ଯେନ୍ଟା ସତ୍ କଥା ତମେ ତାକେ କାଏଁ ଯେ ରୋଷ୍ଟ କରବ? ତ ସତ୍ୟତା ଠିକ୍ ହେ, ସତ୍ୟତା ତାର୍ ଜାଗାନ, ଆଉ ଗର୍ବଟା ଗୋଟେ ଜାଗାନ। ଯଦି ମୁଇଁ ବର୍ ପାଇଗଲି ଆଉ ମର୍ନୁ କେହି ନେଇ ନା ଯଦି ଭାବବେ ନା କେଁ, ଦୁନିଆନେ ଆଉ କେତେ ତନ୍ତ୍ର ମନ୍ତ୍ର ସାଧନାକାରୀ ଅଛନ୍ ଯେ ଅସଂଖ୍ୟ। ସଜି ନେଇ କହନ୍ ଇଣ୍ଡିଆକେ ଆମର୍ ରାଷ୍ଟ୍ରୀୟ ଗୁରୁ ବୋଲିକରି। ତ ଛାଡ଼ ତାକର କଥା, ସେମାନେ ତାକର ହିସାବେ ରହେଲେ, ଆମେ ଆଉ ମୁଡ୍ ଖେଲାବାର୍ ନାଇଁ ନା। ମୁଇଁ ଯାହା କହିବାର ଥିଲା କହିଦେଲି। ଏତ୍କି ଖାଲି ଥିଲା ମୋର୍ ଭିଡିଓ। ଯଦି ପସନ୍ଦ ଆସୁଛେ, ଲାଇକ୍ କର, ସବସ୍କ୍ରାଇବ୍ କର ଆଣ୍ଡ ସେୟାର କର। ତାକର ପାଖେ ବି ସେ ଭିଡିଓ ଯାଉ, ସେମାନେ ବି ଟିକେ ଦେଖନ୍। ମୋର୍ କହେବା କାରଣ ହେଲା କି କେନ୍ସି ୟୁଟ୍ୟୁବର ଯିବା କିମ୍ବା କେନ୍ସି ବ୍ଲଗର ଯଦି ଯିବା ବେଲେ ଆମର୍ ସଙ୍ଗେ ଯେନ୍ ଘଟଣା ଘଟିଛେ, ସେ ଘଟଣା କଥା ଏକା ଆମେ କହୁଛୁଁ ତମକେ। ଆମକେ ବାବା ସଙ୍ଗେ କିଛି ଶତ୍ରୁତା ନାଇଁ ନା। ହେଲେ ଆମେ ଗଲା ପରେ ଯେତେ ଦୁରିଆନୁ ବି ଯଉଛନ୍ ହେଲା, ହସି କରି ପଦେ କଥା କହିଦେଲେ ଖୁସ୍ ହେ। ତମେ ବ୍ଲଗ୍ ନେ ଆସ, ନି ଆସ, ସେଟା ତମର ଉପରେ ଡିପେଣ୍ଡ ହେ। ଲେକିନ୍ ତମେ ଭିଡିଓ ବନଉଛ ବୋଲିକରି ଆମେ ସେ ଭିଡିଓ ବନେଇ ଯାଇଛୁ। ଆଉ କିଛି କଥା ନାଇଁ କହେନା ଭାଇ, ଏତ୍କି ଏକା। ନମସ୍କାର।